ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇଥିବେ। ଆମେ ବି ବହୁତ ଭଲ୍ ହେଇ ଅଛୁଁ। ତ ଆଜି ମୁଇଁ ବନଉଥିଲି ଭାଜି ଶାଗର ରେସିପି, ଆପଣମାନଙ୍କୁ ସେୟାର କରମି। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରି କରି ବତାବେ ଆମର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ଚାଲୁନ୍ ଫିର୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଭାଜି ଶାଗକେ ପହେଲାରୁ ମୁଇଁ ଧୁଇ ଧୁଆ କରି, କାଟି କୁଟା କରି କରେଇ ଗୁଟେରେ ରଖିଦେଇଥିଲି। ତାର୍ ପରେ ଇନ ମୁଇଁ ମଫଲିକେ ଆଉ ଲେସୁନ୍ ଦୁଇ ଚାର୍ କଲା ଭଲିଆ ବାଟି ଆନିଥିଲି କହ ତ, ଭଲ୍ ଲାଗ୍ବା ଶାଗ୍ଟା ବୋଲିକରି। ମଫଲି ଟିକେ ଦେଲେ ଶାଗ୍ର ଟେଷ୍ଟଟା ବହୁତ୍ ଭଲ୍ ଲାଗ୍ସି, ତ ସେଥିର୍ ଲାଗି। ଆଉ ଇନ ପହେଲା ଭାଜି ଶାଗ୍କେ ଫାପେ ସିଝେଇ ଦେସିଁ ଯେ ଭଲ୍ ହେବା ବଏଲେ, ଟିକେ ବଡ଼୍ ବଡ଼୍ ଢେଁଟା ତ ସେଥିର୍ ଲାଗି ଫାପେ ସିଝେଇ ଦେଲେ ଭଲ୍ ଭାବେ ସିଝି ପାରବା ବଏଲି। ତାର୍ ପରେ କେତେ ସାରା ପାଣି ପଝରି ଯାଇଥିଲା, ତ ଆପଣମାନେ ଦେଖି ପାରୁଥିବେ। ଆଉ ଆପଣମାନେ କେନ୍ତା କରି ରାନ୍ଧସନ୍ ଯେ କମେଣ୍ଟ କରି କରି ବତାବେ। ଇନ ମୋର୍ ଶାଗ୍ ତ ଭଲ୍ ଭାବେ ସିଝି କରି ହେଇ ବି ଯାଇଥିଲାନ। ତାର୍ ପରେ ଶାଗ୍କେ ପଝିମା ଚାଲୁନ୍ ଫେର୍। ତାର୍ ପରେ ଯେନ୍ ବାଟିଥିଲି ଟାକେ ରଖିଦେଇଥିଲି, ତାର୍ ପରେ ଇନ ମୁଇଁ ଭାଜି ଦଉଛେଁ ଭଲ୍ ଭାବେ। ଟିକେ ଶୁଖା ହେଇଯାଇଥିଲା, ତ ଭଲ୍ ଭାବେ ଟିକେ ପାଣି ଟିକେ ଦେଇଦେଲି, ତାର୍ ପରେ ଭାଜି ଦଉଛେଁ। ଟିକେ ସିଝି ନାଇଁ ଥିଲେ ତ ତୁନ୍ଟା ଭଲ୍ ନାଇଁ ଲାଗେ, ଶାଗ୍ଟା କଞ୍ଚା କଞ୍ଚା ଲାଗ୍ବା, ତ ସେଥିର୍ ଲାଗି ଏବେ ଶାଗ୍କେ ଦେଇଦେମା। ଆଉ ଆପଣମାନେ କେନ୍ତା କରି ରାନ୍ଧସନ୍ ଯେ କମେଣ୍ଟ କରି କରି ବତାବେ। ଆଉ ମୁଇଁ ତ ହେନ୍ତା କରି ଏକା ରାନ୍ଧସିଁ। ଆଉ ମଫଲି ଟିକେ ଅଧିକ୍ ହେଇଯାଇଥିଲା, ତ ସେଥିର୍ ଲାଗି ଶାଗ୍ ଟିକେ କମ୍ ହେଇଥିଲା। 20 ଟଙ୍କାର ଶାଗ୍। ଆମର୍ ଆଡ଼େ ତ ବହୁତ୍ ମହଙ୍ଗା ଅଛି ଶାଗ୍, ଭାଜି ଶାଗ୍ କହ ତ। ଆଉ ଭାଜି ଶାଗ୍ ମତେ ତ ବହୁତ୍ ଭଲ୍ ଲାଗ୍ସି, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟରେ ବତାବେ। ଇନ 2-4 ମିନିଟ୍ ଭଲିଆ ଭଲ୍ ଭାବେ ସେଟାକେ ଘାଣ୍ଟି ଦଉଛେଁ। କେନ୍ କି ବେଲେ ଭାଜି ଶାଗ୍ଟା ଟିକେ ପେନ୍ କଚୁଡ଼ୋ ହେଇଥିଲେ ଭଲ୍ ନାଇଁ ଲାଗେ, ତ ସେଥିର୍ ଲାଗି ଚପଚପିଆ ନାଇଁ ହେଲେ ମତେ ଭଲ୍ ନାଇଁ ଲାଗେ। ଆଉ ଦେଖୁନ୍, କେତେ ଭଲ୍ ଭାବେ ମୋର୍ ଶାଗ୍ଟା ବି